ଆଜିର୍ ଭିଡିଓରେ ଆମେ ଜାନମା ଡିବିଟି ଲିଙ୍କ ବାବଦରେ। ଦେଖୁନ୍, ଡିବିଟି ଲିଙ୍କ ବଏଲେ କାଣା, ଏଟା କାଏଁଥିର୍ ଲାଗି କରବାରଟା ଜରୁରୀ, ଏଟା ଆମେ କେନ୍ତା କରି ଆମର୍ ଡିବିଟି ଲିଙ୍କ ଆମର୍ ଖାତାରେ ଅଛେ କି ନି ଚେକ୍ କରିପାରମା, ଆର୍ ଯଦି ନାଇଁ ନ ବଏଲେ କେନ୍ତା କରି ନିଜରଟା ନିଜେ ମୋବାଇଲରେ ହିଁ କରିପାରମା, ସେ ବାବଦରେ ଆଜିର୍ ଭିଡିଓରେ ଜାନମା। ତ ବିନା ଡେରି କରି କରି ଜାନମା ଡିବିଟି ବଏଲେ କାଣା। ଦେଖୁନ୍, ତ ଦେଖୁନ୍, ଡିବିଟିର ଫୁଲ୍ ଫର୍ମ ହଉଛେ direct benefit transfer. Direct benefit transfer କହେବାର୍ ମାନେ ହେଲା, ଯଦି ଆପଣ କେନ୍ସି ବି ସରକାରୀ ପଏସାର ଲାଭ ଉଠାବାର୍ ଲାଗି ଚାହୁଁଛନ୍ କି କେନ୍ସି ବି ଯୋଜନାରେ ଆପଣ ବେନିଫିସିଆରୀ ଅଛନ୍ କି ସରକାରର କେନ୍ସି ବି ଯୋଜନାର ପଏସା ଆପଣଙ୍କର ଖାତାକେ ଆସବାର୍ ଅଛେ, ଯେନ୍ତା କି ସ୍କଲାରସିପର ପଏସା ହେଲା, ବାର୍ଦ୍ଧକ୍ୟ ଭତ୍ତା ହେଲା, ଗ୍ୟାସର ସବସିଡି ହେଲା, ପିଏମ୍ କିଷାନ, ସିଏମ୍ କିଷାନ ଯୋଜନାର ପଏସା ହେଲା, ସୁଭଦ୍ରା ଯୋଜନା ହେଲା କି ଏମଜିଏନଆରଜିର ପଏସା ହେଲା, ଟୋଟାଲ ଯେତ୍କି ବି ଗଭର୍ନମେଣ୍ଟର ପଏସା ଆସୁଛେ, ଇଟା ସବୁ ଡିବିଟି ଆକାଉଣ୍ଟରେ ହିଁ ଆସୁଛେ। ତ ଯଦି ଆପଣଙ୍କର ଆକାଉଣ୍ଟରେ ଡିବିଟି ଲିଙ୍କ ନାଇଁ ଥିବା ବଏଲେ ଆପଣଙ୍କର ପଏସାଟା ଆସି ନାଇଁ ପାରେ, ରିଜେକ୍ଟ ହେଇଯିବା। କାଁ କରି ବଏଲେ ଦେଖୁନ୍, ଗଭର୍ନମେଣ୍ଟ ଆଡ଼ୁ ଯେନ୍ ପଏସା ପଠା ଯାଉଛେ, ସବୁ ଡିବିଟି ବେସ୍‌ରେ ପଠା ହଉଛେ। ଆପଣଙ୍କର ଆଧାର ନମ୍ବରରେ ଆର୍ ଆଧାର କାର୍ଡ ଯେନ୍ ବ୍ୟାଙ୍କରେ ଡିବିଟି ଲାଗି ଲିଙ୍କ ହେବା, ସେନ୍କେ ପଏସା ପଲେଇ ଯିବା। ହେଇପାରେ ସେ ଆକାଉଣ୍ଟ ଡିବିଟି ଲିଙ୍କ ଥିବା ଆର୍ ଆପଣକେ ଜଣା ବି ନାଇଁ ଥିବା, ଯେନ୍ତା କି ବହୁତ ଆଗରୁ ଆପଣ ଖୁଲିଥିବେ ଆର୍ ସେ ଖାତାକେ ପାସରି ବି ଦେଇଥିବେ ନ। ସେଥିର୍ଲାଗି ଆପଣକେ ଜାନବାର ଜରୁରୀ କି ଆପଣଙ୍କର ଡିବିଟି ଲିଙ୍କ କେନ୍ ବ୍ୟାଙ୍କରେ ଅଛେ, କେନ୍ ଖାତାରେ ଅଛେ। ତ ଏଇଟା କେନ୍ତା କରି ଜାନି ପାରବେ? ଦେଖୁନ୍, ଏନପିସିଆଇ ୱେବସାଇଟ୍‌କେ ଯାଇକରି ଚେକ୍ କରି ପାରବେ, ଯେନ୍ଟା କି ମୁଇଁ ଆପଣକେ ପୁରା କରି କରି ଦେଖଉଛେଁ। ଦେଖୁନ୍, ପହେଲା ଆପଣଙ୍କର ଗୁଗଲ ବ୍ରାଉଜରକେ ଓପନ୍ କରିଦେବେ। ତାରପରେ ଦେଖୁନ୍, ଏନପିସିଆଇ ଲେଖିକରି ସର୍ଚ୍ଚ କରିଦେବେ। ଏନପିସିଆଇ ଲେଖିକରି ସର୍ଚ୍ଚ କଲା ପରେ ଦେଖୁନ୍, ପଲେଇ ଆସବା National Payment Corporation of India, ଏଟା ଦେଖିପାରୁଥିବେ, ଇନ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, ଆର୍ ଗୁଟେ ପେଜ୍ ପଲେଇ ଆସଲା, ଯେନ୍ଟା କି ଇନ ଆପଣ ଉପରେ ଦେଖୁନ୍ କନଜ୍ୟୁମର ଥିବା, କନଜ୍ୟୁମରରେ କ୍ଲିକ୍ କରିଦେବେ। ତାରପରେ ତଲେ ଦେଖୁନ୍, ଭାରତ ଆଧାର ସିଡିଂ ଏନାବଲର ବେସ୍ ଯେନ୍ ଅଛେ, ଇନ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, ଏନପିସିଆଇ ତାର ହୋମ ପେଜଟା ପଲେଇ ଆଲା। ଇନ ଦେଖୁନ୍, ଲେଫ୍ଟ ସାଇଡ୍‌ରେ ଦେଖୁନ୍, ହୋମ ଅଛେ, ଆଧାର ସିଡିଂ ଡିସିଡିଂ ଅଛେ, ଆକାଉଣ୍ଟ ଡିଟେଲ୍ସ ଅଛେ, ଆଧାର ମ୍ୟାପ୍ ଷ୍ଟାଟସ୍ ଅଛେ, ଇନ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖୁନ୍, ଏଣ୍ଟର your Aadhaar ନମ୍ବର ବଏଲା। ଆଧାର ମ୍ୟାପ୍ ଷ୍ଟାଟସ୍‌ରେ ଆପଣକେ ଆଧାର ନମ୍ବର ଦେବାର୍ ଲାଗି ପଡ଼ବା। ଆଧାର ନମ୍ବର ଇନ ଦେଇଦେବେ। ଆର୍ ତଲେ ଯେନ୍ କ୍ୟାପଚା ଅଛେ, କ୍ୟାପଚା ଯେନ୍ତା ଅଛେ ସେନ୍ତା ଭରିଦେବେ। ଆର୍ ଚେକ୍ ଷ୍ଟାଟସ୍‌ରେ କ୍ଲିକ୍ କରିଦେବେ। ତାରପରେ ଆପଣଙ୍କର ରେଜିଷ୍ଟର ମୋବାଇଲ ନମ୍ବରରେ ଗୁଟେ ଓଟିପି ପଲେଇ ଆସବା। ଓଟିପିକେ ଇନ ଭରିଦେବେ ଆର୍ କନଫର୍ମ ବଟନରେ କ୍ଲିକ୍ କରିଦେବେ। କନଫର୍ମରେ କ୍ଲିକ୍ କଲା ପରେ ଦେଖୁନ୍, ଆପଣଙ୍କରଟା କେନ୍ ବ୍ୟାଙ୍କରେ ଡିବିଟି ଲିଙ୍କଟା ଅଛେ, ପୁରା କ୍ଲିୟରଲି ଆପଣକେ ଶୋ ହେଇଯିବା, ଯେନ୍ଟା କି ମ୍ୟାପିଂ ଷ୍ଟାଟସ୍ ଦେଖୁନ୍, ଏନେବଲ୍ ଫର୍ ଡିବିଟି ଅଛେ, ବ୍ୟାଙ୍କ ନେମ୍ ଦେଖୁନ୍ ଉତ୍କଳ ଗ୍ରାମୀଣ ବ୍ୟାଙ୍କ ହେଲା। ଲାଷ୍ଟ ଅପଡେଟ୍ ଯେନ୍ଟା 7/12/2017ରେ ଲାଷ୍ଟ ଅପଡେଟ୍ ହେଇଥିଲା, ସେ ଟାଇମ୍‌ରୁ ଡିବିଟି ଲିଙ୍କଟା ଏଇ ବ୍ୟାଙ୍କରେ ହିଁ ଅଛେ। ତ ଇ ହିସାବେ ଆପଣ ବି ନିଜରଟା ନିଜେ ଚେକ୍ କରିପାରବେ। ଆଉ ଯଦି ଡିବିଟି ଲିଙ୍କ ନାଇଁ ଥିବା ବଏଲେ କେନ୍ସି ବି ବ୍ୟାଙ୍କର ନାଁ ଇନ ନାଇଁ ଆସେ, ତ ଆପଣ ଫେର୍ ଥରେ ଡିବିଟି ଲିଙ୍କ କରି ପାରବେ ଯେନ୍ ବ୍ୟାଙ୍କର ବି। ଆଉ ଯଦି ଡିବିଟି ଲିଙ୍କ ଯେନ୍ ବ୍ୟାଙ୍କର ଥିବା, ପୁରୁଣା ବ୍ୟାଙ୍କ, ଆପଣଙ୍କର ବହୁତ ଆଗରୁ ଖୁଲା ଖାତା ବି ହେଇଥାଉ କି ନୂଆ ଖାତା ହେଇଥାଉ, ଡିବିଟି ଲିଙ୍କ ଯେନ୍ ବ୍ୟାଙ୍କ ଥିବା ସେ ଆକାଉଣ୍ଟ ଇନ ଶୋ ହେଇଯିବା। ହେଲା, ତ ଇ ହିସାବେ ଆପଣ ନିଜରଟା ନିଜେ ଡିବିଟି ଲିଙ୍କ ଚେକ୍ କରିପାରବେ ଆର୍ କେନ୍ ବ୍ୟାଙ୍କରେ ଆପଣଙ୍କର ଡିବିଟି ଲିଙ୍କ ଅଛେ ଜାନିପାରବେ। ଡିବିଟି ଲିଙ୍କ ଚେକ୍ କରବାଟା ତ ଆପଣ ଜାଣିଗଲେ, କିନ୍ତୁ ଯଦି ଆପଣଙ୍କର ଡିବିଟି ଲିଙ୍କ ନାଇଁ ନ କିମ୍ବା ଆପଣଙ୍କର ଅଲଗା ବ୍ୟାଙ୍କରେ ଡିବିଟି ଲିଙ୍କ ଅଛେ ବଏଲେ ଆପଣ କେନ୍ତା କରି ଯେନ୍ ବ୍ୟାଙ୍କ ଚାଲୁଛେ ସେ ବ୍ୟାଙ୍କରେ ଡିବିଟି ଲିଙ୍କ କରିପାରବେ? ତ ସେଟା ମୁଇଁ ଆପଣକେ କ୍ଲିୟରଲି ଦେଖଉଛେ, ଭିଡିଓକେ ଦେଖୁଥୁନ୍ ଆରାମସେ। ଯଦି ଆପଣଙ୍କର ଡିବିଟି ଲିଙ୍କ ନାଇଁ ନ ବଏଲେ ବି ଯେନ୍ ବ୍ୟାଙ୍କରେ ଆପଣ ଡିବିଟି ଲିଙ୍କ କରବାର୍ ଲାଗି ଚାହିଁଲେ କରିପାରବେ। ଫେର୍ ଥରେ ଆପଣଙ୍କର ମୋବାଇଲର ଗୁଗଲ ବ୍ରାଉଜରକେ ଓପନ୍ କରିଦେବେ। ଇନ ଦେଖୁନ୍, ଏନପିସିଆଇ ଲେଖିକରି ସର୍ଚ୍ଚ କରିଦେବେ। ତାରପରେ ଦେଖୁନ୍, National Payment Corporation of India, NPCI enabler digital ଯେନ୍ ଅଛେ, ଇନ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖୁନ୍, ଆର୍ ଗୁଟେ ପେଜ୍ ଆସଲା। ଇନ ସେମ୍ ଆପଣ କନଜ୍ୟୁମରକେ ପଲେଇ ଯିବେ। ତାରପରେ ଦେଖୁନ୍, ଭାରତ ଆଧାର ସିଡିଂ ଏନାବଲର ବେସ୍ ଯେନ୍ ଅଛେ, ଇନ କ୍ଲିକ୍ କରିଦେବେ। ଆଗରୁ ଯେନ୍ତା ଥିଲା ସେମ୍ ଟୁ ସେମ୍, ଇନ ସେମ୍ ଟୁ ସେମ୍ ଆଇବେ। ତାରପରେ ଦେଖୁନ୍, ଇ ପେଜ୍‌କେ ପଲେଇ ଆସବେ। ହେଲା, ଆମେ ସେତେବେଲେ କାଣା କରିଥିଲା, ଆଧାର ମ୍ୟାପ୍ ଷ୍ଟାଟସ୍ ଯାଇକରି ଆମେ ଡିବିଟି ଲିଙ୍କଟା ଚେକ୍ କରିଥିଲା। ଇନ କିନ୍ତୁ ଆପଣକେ ଦେଖୁନ୍, ଆଧାର ସିଡିଂ ଡିସିଡିଂ ଯେନ୍ ଅଛେ 2 ନମ୍ବରରେ, ସେନ କ୍ଲିକ୍ କରବାର୍ ଲାଗି ପଡ଼ବା। ତ ଆଧାର ସିଡିଂ ଡିସିଡିଂରେ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, ଆର୍ ଗୁଟେ ଅପସନ୍ ଆଇଲା ରିକ୍ୱେଷ୍ଟ ଫର୍ ଆଧାର ସିଡିଂ ଡିସିଡିଂର, ଏଣ୍ଟର your Aadhaar number. ତ ଇନ ଆପଣଙ୍କର ଆଧାର ନମ୍ବର ଦେଇଦେବେ। ତାରପରେ ରିକ୍ୱେଷ୍ଟ ଫର୍ ଯେନ୍ ଆଧାର ଯେନ୍ ଅଛେ, ଇନ ସିଡିଂରେ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, ସିଲେକ୍ଟ your bank. ଆପଣ କେନ୍ ବ୍ୟାଙ୍କରେ ଡିବିଟି ଲିଙ୍କ କରବାର୍ ଲାଗି ଚାହୁଁଛନ୍, ସେ ବ୍ୟାଙ୍କକେ ଇନ ସିଲେକ୍ଟ କରିଦେବେ। ଇନ ସବୁ ବ୍ୟାଙ୍କ ଅଲରେଡି ଦେଖଉଛେ। ଷ୍ଟେଟ୍ ବ୍ୟାଙ୍କ ଆଗରୁ ନାଇଁ ଦେଖଉଥି, ଷ୍ଟେଟ୍ ବ୍ୟାଙ୍କ ବି ଏବେ ଦେଖଉଛେ। ଆପଣ ଷ୍ଟେଟ୍ ବ୍ୟାଙ୍କରେ ବି ଚାହିଁଲେ କରିପାରବେ। ତାରପରେ ଦେଖୁନ୍, ଇନ ବ୍ୟାଙ୍କର ସିଲେକ୍ଟ କଲା ପରେ ତଲେ ଦେଖୁନ୍, ଆକାଉଣ୍ଟ ନମ୍ବର ଅଛେ, ଆକାଉଣ୍ଟ ନମ୍ବର ଦେଇଦେବେ। ତାରପରେ କନଫର୍ମ ଆକାଉଣ୍ଟ ନମ୍ବରରେ ଫେର୍ ଥରେ ଆପଣ ଆକାଉଣ୍ଟ ନମ୍ବର, ସେମ୍ ଆକାଉଣ୍ଟ ନମ୍ବରକେ ଦେଇଦେବେ। ତାରପରେ ଦେଖୁନ୍, ତଲେ ଯେନ୍ ଚେକ୍ ବକ୍ସ ଯେନ୍ ଦେଖୁଥିବେ ଆପଣ, ଚେକ୍ ବକ୍ସରେ ଟିକ୍ କରିଦେବେ। ତାର ଫେର୍ ତଲକେ ଆଇଲେ ଦେଖୁନ୍, କ୍ୟାପଚା ଦେବାର୍ ଲାଗି ପଡ଼ବା ଆପଣକେ। କ୍ୟାପଚା ଯେନ୍ତା ଅଛେ ସେନ୍ତା ଭରିଦେବେ। ଆର୍ ତଲେ ଯେନ୍ ସବମିଟ୍ ବଟନ୍ ଯେନ୍ ନି ଅଛେ କେ, ସବମିଟ୍‌ରେ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, ଆର୍ ଗୁଟେ ପେଜ୍ ପଲେଇ ଆସଲା। ଇନ କିଛି କରବାର୍ ନାଇଁ ନ, ଆପଣକେ ତଲକେ ପୁରା ପଲେଇ ଯିବେ। ତାରପରେ ଦେଖୁନ୍, ଇନ ଏଗ୍ରି ଆଣ୍ଡ କଣ୍ଟିନ୍ୟୁ ଯେନ୍ ଅଛେ, ଇନ କ୍ଲିକ୍ କରିଦେବେ। ତାରପରେ ଆପଣଙ୍କର ରେଜିଷ୍ଟର ମୋବାଇଲ ନମ୍ବରରେ ଗୁଟେ 6 ଡିଜିଟ୍‌ର ଓଟିପି ଯିବା, ଓଟିପିକେ ଇନ ଦେଇଦେବେ ଆର୍ କନଫର୍ମ ବଟନରେ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, ଫେର୍ ଗୁଟେ ଅପସନ୍ ଆଇଲା, "Your Aadhaar number is currently mapped to HDFC Bank." ମୁଇଁ ଯାହାରଟା ଏଟା କରୁଛେଁ, ସେ ଲୋକରଟା HDFC ବ୍ୟାଙ୍କରେ ଡିବିଟି ଲିଙ୍କ୍ ଥିଲା, ସେଟାକେ ଚେଞ୍ଜ କରାଯାଉଛେ କେନ୍ଟାକେ, ଉତ୍କଳ ଗ୍ରାମୀଣ ବ୍ୟାଙ୍କକେ। ତ ଆପଣଙ୍କର ଯଦି ନୂଆଟା ଥିବା ବୋଲେ ଇ ଅପସନ୍ଟା ନାଇଁ ଆସେ। ଏଟା ମୁଇଁ ଚେଞ୍ଜ କରୁଛେ ବୋଲେ ଏଟା ଦେଖଉଛେ। ତାରପରେ ଇନ ଦେଖୁନ୍, ଯାଣା ବି ଆଇଲା ବୋଲେ କନଫର୍ମ କରିଦେବେ। ଇନ କନଫର୍ମ କଲା ପରେ ଦେଖୁନ୍, "Aadhaar seeding in pending status, kindly check after some time." ଏଟା ପ୍ରୋସେସରେ ଅଛେ। ଦେଖୁନ୍, କମ୍ପ୍ଲିଟ୍ ଆଧାର ସିଡିଂ ଡିସିଡିଂ ଷ୍ଟାଟସ୍ ଦେଖୁନ୍ ସକ୍ସେସ୍, ରିଜଲ୍ଟ ଦେଖୁନ୍, "Your Aadhaar successfully reseeded from HDFC Bank to Utkal Gramin Bank." ତ ଇ ହିସାବେ ଆପଣ ନିଜରଟା ନିଜେ ଡିବିଟି ଲିଙ୍କ୍ କରିପାରବେ ଇଜିଲି ନିଜର ମୋବାଇଲରେ। କେନ୍ସି ଜାଗା ଯିବାର ଦରକାର ନାଇଁ ପଡ଼େ, ଆପଣକେ ବ୍ୟାଙ୍କକେ ବି ବାର ବାର ଦୌଡ଼ିବାର ଲାଗି ଦରକାର ନାଇଁ ପଡ଼େ। ଆପଣ ନିଜେ ମୋବାଇଲରେ ଘରେ ବସିକରି ଡିବିଟି ଲିଙ୍କ୍ଟା କରିପାରବେ ଆର୍ ଆପଣଙ୍କର ଗଭର୍ଣ୍ଣମେଣ୍ଟର ଯେନ୍ ପଇସା ପେଣ୍ଡିଂ ଯେନ୍ ରହିଯାଉଛେ, ସେ ପଇସାଟା ପାଇପାରବେ। ହେଲା, ଆର୍ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ଯେନ୍ଟା କି ଆପଣଙ୍କର ରିଲେଟିଭ୍ ହଉ କି ଫ୍ରେଣ୍ଡସ୍ ହଉ, ଯେନ୍ ମାନେ ବି ଇ ଯେନ୍ ଡିବିଟି ଲିଙ୍କ୍ରୁ ବଞ୍ଚିତ ଅଛନ୍, ସେମାନେ ନିଜର ନିଜେ ଡିବିଟି ଲିଙ୍କ୍ଟା କରିପାରବେ ଇ ଭିଡ଼ିଓ ଦେଖିକରି। ଆଜିର ଭିଡ଼ିଓରେ ଏତ୍କି ହିଁ। ଭିଡ଼ିଓରୁ କିଛି ଶିଖବାର୍ ଲାଗି ମିଲିଥିବା ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ଏନ୍ତା ଭିଡ଼ିଓ ମାନେ ସବୁବେଲେ ପୁରା ରେଗୁଲାରଲି ଦେଖବାର୍ ଲାଗି। ଧନ୍ୟବାଦ।